ମର୍ନିଂ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ବସ୍ 2-3 ଦିନ ରହେଲା ନୂଆଖାଇକେ, ଆରୁ ମୁଇଁ ଫିର୍ ବି ମୋର୍ କାମ୍ ନାଇଁ ସରବାର୍ ତାଲେ। ତ ଆଜ୍ ଭାବୁଛେଁ ଟିକେ ବାହାରକେ ବି ଝରା ଫପରା ଟିକେ କରିଦେସି, ତାରପରେ ପରଚି ପୁରଚା ଟିକେ ଉଜେ ବନ୍ଧେ ଆନମି। ତ ଆପଣମାନେ ବି ସାଥ୍ ଦିଅନ୍। ଅଣ୍ଟା ଦୁଖି ଗଲା ନା ବୁଆ, କାମ୍ କରି କରି। ଏତେ ଦିନ କରି ନୂଆଖାଇ, ନୂଆଖାଇ, ନୂଆଖାଇ ବୋଲି କବାର୍ କରସୁଁ, ଗୁଟେ ସେକେଣ୍ଡରେ ନୂଆଖାଇ ଆସି ଭାଗି ବି ଯାଏସି। ହେଥିର୍ଲାଗି କହେସନ୍, ଏଟା ବସ୍ ଯାଉଛେ, ହେଁ। ଅପେକ୍ଷାର ଫଲ ମିଠା ହୋଇଥାଏ। ସେ ଦିନକେ ୱେଟ୍ କରି କରି ଯେନ୍ ଖୁସ୍ ନାଇଁ ହଉଥିବ, ସେଟା ହିଁ ଅପେକ୍ଷାର ଫଲ ମିଠା, ଆର୍ କିଛି ନାଇଁ ସେ। ସେ ଦିନ ଆସ୍ଲେ ମିଠା ହେବା, ସେ ଗଛେ ଫଲ୍ ପାଚିଲେ ମିଠା ହେବା, ଇଟା କହେବାର୍ କଥା ଏ। ଯେନ୍ ଦିନକେ ଭାବି ଭାବି ଖୁସ୍ ହଉଥିସୁଁ, ସେଟା ହିଁ ଅପେକ୍ଷାର ଫଲ ମିଠା ନା। ତ ଚାଲନ୍ ଫିର୍ ଭିଡ଼ିଓଟା ଆମେ କଣ୍ଟିନ୍ୟୁ କର୍ମା। ଭିଡ଼ିଓକେ ଯଦି ଭଲ୍ ଲାଗ୍ବା, ଲାଇକ୍ ଟିକେ କରିଦେବେ, ଆଉ ଚ୍ୟାନେଲ୍ରେ କିଏ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ଭୁକୁଛନ୍ ଆସିକରି, ସେମାନକେ ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ ଯେ ଯେନ୍ ନିଜେ ଖରାପ୍ ଥିସି ନାଇଁ, ସେ ଲୋକକେ ଯାଇକରି ଫିର୍ କହେସି, ଆରୁ ନିଜେ କୁକୁରେ ବୋଲିକରି ଭୁକୁଛନ୍। ମୁଇଁ ନାଇଁ ଯାଇକରି କାହା ସାଙ୍ଗେ ନାଇଁ ଲଢ଼ବାର୍, କି ମୁଇଁ କାହାକେ ଯାଇକରି ନାଇଁ କହେବାର୍ ଯେ ମୋର୍ ଭିଡ଼ିଓ ଦେଖ୍ ଆର୍ ମତେ ଏନ୍ତା ଏନ୍ତା କମେଣ୍ଟ କର୍ ବୋଲିକରି। ନିଜେ ମୂର୍ଖ ବୋଲିକରି ଲୋକକେ ବି ମୂର୍ଖ ବାଗି କଥା କହୁଛ। ସେନୁ ଆମେ ବେଶୀ କିଛି ନାଇଁ କହେ, ମତେ ଲଢ଼ବାର୍ ସଖ୍ ନାଇଁ ନା। ଆରୁ ଘରେ ଯାହା ଲଢ଼ୁଛନ୍ ଲଢ଼ୁଛନ୍, ମତେ ସବକର୍ ସାଙ୍ଗେ ଲଢ଼ବାକେ ବିଲକୁଲ ଇଚ୍ଛା ନାଇଁ ଲାଗ୍ବାର୍। ତ ଚାଲନ୍ ଫିର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଏଜ୍ କିନି ସବୁ ଯେନ୍ ମୋର୍ ମଏଲା ଜବଡ଼ା ଅବସ୍ଥା ଯେତେ ବି କପଡ଼ା ଲତା ଅଛେ, ସେ ସବୁକେ କିନି ମୁଇଁ ଅଲଗ୍ ଅଲଗ୍ କରୁଛେଁ। ମାନେ ଭଲ୍ ଭଲ୍ଟା ତ ଅଛେ ବି, ତ ସେଟାକେ ବି ଅଲଗ୍ କରୁଛେଁ, ଛଡ଼ାମି କିନି। ହେଥିର୍ ଲାଗି ଇଟା ହିଁ ଦୂରେ ଅଛେ ନା ଆମର ଇଟା କପଡ଼ା ଲତା, ତ ହେଥିର୍ ଲାଗି କିନି ମୁଇଁ ଯେନ୍ ଯେନ୍ଟା ୟୁଜ୍ରେ ଆସ୍ବା ସେଟା ମାନକେ ଅଲଗ୍ ରଖୁଛେଁ, ଆର୍ ଯେନ୍ ଯେନ୍ଟା ୟୁଜ୍ରେ ନାଇଁ ଆସେ, ଯେନ୍ଟା ଧର, ଘର୍ ପୁଛି ହେବା କି ଭାତ୍ ଉତରେ ହେବା, ସେ ସବୁ କପଡ଼ା ଲତାକେ ଫିର୍ ଅଲଗା କରୁଛେଁ ମୁଇଁ। ଆର୍ ବାକିଟାକେ ଫିକିଦେମି ସବୁ। କାଏଁ କରି ଘରେ କେଚରା ରଖିଥିବ କହ? ବାକସ୍ ତ ମୁଇଁ ନାଇଁ ଖୁଲବାର୍, ବାକସ୍ ଖୁଲଲେ ତ ଆର୍ କେତନି କେତେ ବାହାରିବା ଯେ କହ ନାଇଁ ନା। ଯେନ୍ଟା ମାନେ ପିନ୍ଧବାର୍ ନାଇଁ ନାଇଁ ସେଟା ମାନକେ ରଖିଛନ୍ ଘରେ ନା, ସେଟା କେତେଟେ ଇଟା ହଉଛେ, ତ ହେଥିର୍ ଲାଗି ଇଟା ମାନକେ ସବକେ ମୁଇଁ ଫିକି ଦଉଛେଁ। ତ ଇନ କିନି ଯେନ୍ ଡ୍ରେସ୍ଟା ଯେନ୍ ନାଇଁ କାଟୁଛେଁ, ବଟନ୍ ମାନେ ଆକ୍ଚୁଆଲି ମୁଇଁ ହିଟଉଛେଁ। ତ ଇ ଡ୍ରେସ୍ ମାନେ କିନି ଆୟୁ ବହୁତ କମ୍ ଦିନ ଇଟା ପିନ୍ଧିଥିଲା, ପୁରା ପାତଲା ଅଛେ କିନି, ତ ପୁରା ସାର୍ଟ କିନି ତ ପୁରା ଢଣଗୋ ହେଇଯାଉଥିଲା। ତ ହେଥିର୍ ଲାଗି କିନି ଇ ଡ୍ରେସ୍ଟା ଏନ୍ତା ବହୁତ କମ୍ ଦିନ ପିନ୍ଧଲା, ଆରୁ ଭଲ୍ ଥିଲେ ବି ମୁଇଁ ଫିକିଦେମି, ମାନେ ଭାତ୍ ଉତରା କପଡ଼ା ଗୁନ୍ଧା କରମି ବଲ ତ। ଆର୍ ଟି ସାର୍ଟ ମାନେ ତ ସବୁ ଛାତି ନିକେ ନିକେ କଣା ହେଇଯାଇଛେ। ଭଲ୍ ଅଛି, ବାକି ଛାତି ନିକେ କଣା ହେଇଛେ ବେଲକେ ଆର୍ କେତେ ଫଟା ଟୁଟାଟାକେ ପିନ୍ଧବା? ତ ଏଇଥର ଫେର୍ ନୂଆ ନୂଆ ଟି ସାର୍ଟ ଦୁଇଟା ବାହାର କରିଦିଛେ, ମାନେ ଯେନ୍ଟାକି ଆମେ ଡେଲି ୟୁଜ୍ ନାଇଁ କରୁଥିନୁ, ଯେନ୍ଟାକି ଆମେ ଗାଁ ଗଣା ଗଲେ ପିନ୍ଧୁଥିନୁ ବଲ ତ, ସେଟା ମାନକେ ମୁଇଁ ବାହାର କରିଦେଇଛେଁ। ଫେର୍ ଇଟା ପିନ୍ଧବୁ ଆର୍ ଇ ଫଟା ଟୁଟାଟା ନାଇଁ ପିନ୍ଧବୁ ବଲେ ତ ସେ ନାଇଁ ମାନୁଥିଲା, ଯେନ୍ଟା ଦେଖଲେ ହେଟା ପିନ୍ଧି ପକଉଥିଲା। ତ ହେଥିର୍ ଲାଗି କିନି ସେଟାକେ ସାଇଡ୍ କରିଦଉଛେଁ। ଇନ ଏତ୍କିଟେ ଇଟା ବଟମ୍ ହିଟେଇଛେଁ ମୁଇଁ, ଗାଧି ବୁଡ଼ି ସାରସିଁ, କଥା ହେମି ତାର୍ପରେ, କାମ୍ ଆଏସି କିନି ହେଥିର୍ ଲାଗି। ଜୁଏ ଧରାଲ ନା ନନି, ଚାହା ଟିକେ ବସାସି। ଗାଧି ବୁଡ଼ି କରି ମୁଇଁ ଆସ୍ଲି ଆରୁ ଚାହା ଟିକେ ବସାସି, ଚାହା ପିଇମି, ତାର୍ପରେ ଘରର୍ କାମରେ ଲାଗମା। ଗାଧି ବୁଡ଼ି କରି ମୁଇଁ କାମ୍ କରସି। ଯେତେ ଲୋକ୍ କାମ୍ କରି କରି ଗାଧସନ୍, ମାନେ ଗାଧି କରି କେବେ ବି ନାଇଁ ଚାହା ପିଆ କିନି, ହେଥିର୍ ଲାଗି। ଆଉ ଚାହା ପିଉଥିଲି ବୋଲେ ତ ଏବେ ନାଇଁ ପିଆ। ଟେଙ୍ଗେ ଟେଙ୍ଗେ ଭିଡ଼ିଓ କରିଦେମି, ଭିଡ଼ିଓ କରିଦେମି। ଯା ପିନ୍ଧି ଯା। ପାଖାପାଖି 10 ବଜେ ତକ୍ ନିସ୍ତାଲା ପରେ ମୁଇଁ ଯାଇକରି ମ୍ୟାଟ୍କେ ଏବେକା ଚଟକିମି। ଇଟା 10 ବାଜିଥିଲା ନା, ଖରସି ଏନ୍ତା ସ୍ମେଲ୍ ଦଉଥିଲା କିନି କାଣା କହେମି ଆରୁ। ଲେକିନ୍ ଚଟକିଛେଁ ବେଲକେ ତ ଇଟାକେ ଲିପବାକେ ପଡ଼ବା ଏଖା। ମାନେ ହେଇଗଲା 4-5 ଦିନ କିନି, ଖରସି ଏନ୍ତା ସ୍ମେଲ୍ ଦେଲା ଯେ ମାନେ ଦୁଆରେ ରହି ନାଇଁ ହେଲା ଜିନିଷ, ଫେର୍ ବି ମୁଇଁ ସେଟାକେ ଦୁଇ ହାତର୍ ମାର୍ ଚଟକୁଛେଁ। ତ ବହୁତ୍ଟେ କମେଣ୍ଟ କରସନ୍, "ଦିଦି, ତମେ ବାହାରକେ ବି ଟିକେ ଲିପିଦେବ ଆରୁ ଚୁନ୍ ମାରିଦେବ" ବଲିକରି। ତ ଆଜି ଆପଣମାନକର୍ କଥା ସବକର୍ ରଖିକରି ମୁଇଁ ଲିପା ଲୁପି କରମି ବାହାରକେ। ତ ଚାଲନ୍ ଫିର୍ ଷ୍ଟାର୍ଟ କର୍ମା। ଆରୁ ଭଲ୍ ଲାଗ୍ବା ଯଦି ଭିଡ଼ିଓ, ଗୁଟେ ଲାଇକ୍ ଜରୁର୍ କରବେ। ଆରୁ ହ୍ୱାଇଟ୍ କଲର୍ ଚୁନ୍ ପୁଥିଦେମି ବଲ ତ, ଇଟା କିନି ମ୍ୟାଟ୍ ପୁରା ଓଲ୍ ଥିସି କିନି ତ ନାଇଁ ଧରେ, ସେଥିର୍ ଲାଗି କିନି ମୁଇଁ ପାଏନ୍ ଟିକେ ପହେଲା ଝିଟି ଦଉଛେ। ପାଏନ୍ ଝିଟି ଦେମି ଆରୁ ଇଟାକେ ଲିପମି। ତ ଯେତେବେଲେ ମୁଇଁ ପାଏନ୍ ଝିଟିଲି କିନି, ତାପରେ ଲିପବାର୍ ଯେତେବେଲେ ମୁଇଁ ଷ୍ଟାର୍ଟ କନି, ଦେବ୍ କହୁଛନ୍ ଯେ କିନି, ଇଟା ଥେଇ ଦିଅ, ମୁଇଁ ସିରମେଟ୍ କରମି ବଲିକରି। ତ ମୁଇଁ ଦେବ୍‌କେ ଇଟା କହୁଥିଲି ଯେ ହଁ, ତମେ ସିରମେଟ୍ କରବ, ଯେନ୍ଟା 10 ବର୍ଷ ନାଇଁ ହେଲାନି, ସେଟା ଏବେ ହେବା ବାଗି ଲାଗୁଛେ, ଆରୁ ଏବେ କରବ ବାଗି ଲାଗୁଛେ ବଲିକରି କହେନି ବଲ ତ ବହୁତ୍ ଦୁଇ ଚାର୍ ପଦ୍ ହି କଥା କହୁଛେଁ ଆଏଜ୍ କାଲ୍ ମୁଇଁ, ଆଗର୍ ବାଗି ବିଲକୁଲ୍ ନାଇଁ କହେବାର୍ ନା। ତ ତାର୍ପରେ କିନି ଲିପବାର୍ ମୁଇଁ ଷ୍ଟାର୍ଟ କନି। ତମର୍ ହାତେ କିଛି ନାଇଁ ହେଇପାରେ, ଆଏଜ୍ ତକ୍ ତ ଭୁଇଁ ଟିକେ ସିରମେଟ୍ ନାଇଁ କରି ଦଉଛ, ତମେ କାଥି କେପକେ ସିରମେଟ୍ କରବ ବେନି ଯେ ସେ କହୁଛନ୍ ଯେ ନାଇଁ, ମୁଇଁ ତ କରମି କାଥି ସିରମେଟ୍, ତମେ ଥେଇ ଦିଅ, ତ କେପକେ କରବ ସେଟା? କରମି ତ ମୁଇଁ, ତ ତମର୍ ସେଟା କେବେ ନାଇଁ ଆସେ ସେଦିନ୍ ମୁଇଁ ଲିପମି ତ ଲିପମି, ତମେ ଯାହା କରୁଛ କର ବଲିକରି ତାର୍ପରେ କହେନି, ଆର୍ ମୁଇଁ ଲିପବାର୍ ଷ୍ଟାର୍ଟ କରିଦେନି। ତ ଇଟା ଦେଖ କେତେ ଅବସ୍ଥା ଦିଶୁଛେ, ବିଲକୁଲ୍ ଭଲ୍ ନାଇଁ ଦିଶବାର୍ ଜାନିଛ। ତ ଇମାନଙ୍କର୍ ହାତେ କିଛିଟା ନାଇଁ ହୁଏ, କିଛି ହେଇ ନାଇଁ ପାରେ। ମୁଇଁ କେତେ କଲ୍ କଲ୍ ହେଲି ବଲିକରି ଆମର୍ କ୍ୱାର୍ଟରକେ ଟିକେ ସିରମେଟ୍ କରିଦେଲେ, ସେଟା ବି 12 ବଜା ରଟ୍ ଖରା ତି କିନି ଆମେ ମୋର୍ ଛୋଟ୍‌ଟା ଛୁଆ ଗୁଟକେ ଧରିକରି, 1.5 ବର୍ଷ ହଉଥିଲା, ରଟ୍ ଖରା ତି ନେଇକେ ଆମେ ଯିମୁ ମେଟାଲ୍ ବେଟି ଆମର୍ ଖେତେ ଥିଲା କିନି ସେଟାକେ ବେଟ୍‌ମୁ। ତାପରେ ବେଟି ବେଟି କରି ଗଦାମୁ, ତାପରେ କିନି 1-2 ବାଜିଲେ ଟିକେ ବେଲ୍ ଢଲି ଆସ୍ଲା ବେଲ୍‌କେ ଗଲେ ହେତା କିନି, ତ 1-2 ବଜିଲେ ଆମେ ଖେତୁ ଆସ୍ମୁ, ଖେତୁ ଆସ୍ମୁ ଆର୍ କିନି ତାପରେ ଏମାନେ ଜୁଆ ଖେଲି ଯିବେ କି ତାସ୍ ଖେଲି ଯିବେ ଏନ୍ତା। ତ ସେତେବେଲେ ବହୁତ୍ ଇଟା ଲାଗୁଥିଲା ମତେ ବଲ ତ ରାଗ୍ ଲାଗୁଥିଲା, ବାକି କିଛି କହି ନାଇଁ ପାରୁଥେ, କାରଣ ମତେ ଘରକେ ସିରମେଟ୍ କରବାର୍ ଅଛେ। ତାର୍ପରେ କିନି ଘରକେ ମେଟାଲ୍ ମୁଟଲି ଦୁହୁରେ କରି ଘରକେ ଆମେ ମାଏଟ୍‌କେ କୁଡ଼ି କରି ମେଟାଲ୍ ବିଛାଲୁ। 4-5 ଦିନ୍ ହେଇଗଲା। ମିସ୍ତ୍ରୀ ଗୁଟକେ କହେ ତ କିନି ଇଛନେ କରିଦେତେ, ଏନ୍ତା ନୂଆଖାଇ ଟାଇମ୍‌ର କଥା, ରଥଯାତ୍ରା କି ନୂଆଖାଇ ଟାଇମ୍‌ର କଥା ବଲ ତ, ତ ହେଟା ଛନେ କରିଦେତେ କିନି, ତମେ କହେ ତ କିନି। ତାପରେ ପାଏନ୍ ମାରୁଛେ ଯେ, ପାଏନ୍ ମାରୁଛେ ଯେ, ତ ଘରେ ସିନା କରିଦେବେ, କାଏଁ ହେଇଗଲା? ମାନେ ମୋର୍ ଦିଅର୍ ମାନେ ଅଛନ୍, ମିସ୍ତ୍ରୀ ହେଇଛନ୍ ବଲ ତ, ତ କାଏଁ ହେଇଯିବା କରିଦେଲେ, ଘରେ ତ କରବେ। କେତେ ଟାଇମ୍ ଲାଗ୍‌ବା? ଘଣ୍ଟେ 2 ଘଣ୍ଟାର୍ କାମ୍ ତ ଗୁଟେ କ୍ୱାର୍ଟରକେ। ତାର୍ପରେ କିନି କେତେ ନି କେତେ କଲ୍ କଲ୍ ହେନି, ହେଁ। ତାପରେ ମାନେ ସବୁ ଜିନିଷ୍‌ରେ କଲ୍ କଲ୍ ହେବାର୍ ପଡ଼୍‌ସି ମତେ। ସେଟା ମୁଇଁ ଫେନ୍ସି ସାମାନ୍‌ଟେ ଘିନେ, ଖୁରି ଗିନାଟେ ଘିନେ କି ଘରର୍ ଲାଗି ଜରୁରତର ସାମାନ୍‌ଟେ ଘିନେ, ମୁଇଁ ଯାହା ଘିନ୍‌ମି ବି ନାଇଁ କେଁ ସେଟା ହେବା ହିଁ ହେବା ଆମର୍ ଭିତରେ। ତ ହେନ୍ତା ଝଗଡ଼ା ହେସି ବଲ ତ। ତାର୍ପରେ ଗଲେ ଆର୍ କହେଲେ, ତାପରେ ସେ ବାବୁ ଗୁଟେ ଆସ୍‌ଲେ ଆର୍ କରିଦେଲେ ବଲ ତ, ମୋର୍ ଦିଅର୍ ଗୁଟେ। ତାପରେ କରିଦେଲା କି କେତେ ଜଲ୍‌ଦି ସରିଗଲା। ହେଁ, ତାପରେ କିଛି ଗୁଟେ କହେବ ବେଲେ ବି କିନି ଆରୁ ଆଡବେଷ୍ଟର ଛିଆବାର୍ କଥା ବି ଆମର୍ ଏତ୍‌କି ଝଗଡ଼ା ହେଇଛୁଁ, ଏତ୍‌କି ଝଗଡ଼ା, ମାନେ ମୁଇଁ ମାସ୍ ଗୁଟେ ଲଢ଼ିଛେଁ, ହେଁ। ତାପରେ କିନି ଦିନ୍‌ଟେ ପାଏନ୍ ମାର୍‌ଲା, ତ ଆମେ ପାଏନ୍ ମାର୍‌ଲା ବାଟେ ଅନସି ମୁଇଁ ନାଇଁ ଶୁଁ, ତମେ ଇଆଡ଼େ ଶୁଅ। ତାପରେ ସେ ଦିନେ ଯେନ୍ତା କିନି ସେ ଖୁରି ଗୁଟେ ଧରିକରି ମୁଡ଼୍ ଉପରେ ଶୁଇଲେ ନାଇଁ କେଁ, ଆମେ ପାଏନ୍ ଭିଜି ଭିଜି ଶୁଉଥିନୁ, ଆମକେ କେନ୍ତା ଲାଗୁଥିଲା ହେତେବେଲିଆ। ତ ତାପରେ କିନି ଦେବ୍‌କେ ଯେତେବେଲେ ଶୁଆନୁ ନାଇଁ କେଁ, ତାକର୍ ମୁଡ଼୍ ବାଟେ ପାଏନ୍ ଗଲା, ପାଏନ୍ ଗଲା କି ଆର ଦିନ ମୋର୍ ହାର୍‌କେ ନେଲେ, ବନ୍ଧା କଲେ, ଆରୁ ସେଟାକେ ଆଡବେଷ୍ଟର ଛିଆନୁ, ଜାନିଛ। ତ ହାର୍‌କେ ମୁଇଁ ମୁକଲେ ସାରିଥିନି ନା ବଲ ତ, ବାକି ସେଟା ଅଲଗା କଥା ଯେ ପରେ କେତେବେଲେ ନେଇକରି ସେ ହାର୍‌କେ ମୋର୍ ଫିର୍ ଇଟା କରିଦେଲେ, ମୁଇଁ ସୋର୍ ବି ନାଇଁ ପାଏନି। କାରଣ ଆମର୍ ଭିତରେ କିଛି ଏନ୍ତା ଝଗଡ଼ା ହେଇଥିଲା, ତ ମୁଇଁ କିରିୟା ପେରିଥିନି ଯେ କିନି, ମାନେ କିରିୟା ଖାଇଥିଲି ଯେ ମୁଇଁ ଆଜି ଠାରୁ ତମର୍ ଘିନି ଦେଲେ ସୁନା କେବେ ବି ନାଇଁ ପିନ୍ଧେ, ଯେବେ ମୁଇଁ ଘିନ୍‌ମି ସେବେ ହିଁ ପିନ୍ଧ୍‌ମି ବଲିକରି। ତ ମୁଇଁ କାନର୍ ବି ନାଇଁ ପିନ୍ଧୁଥିଲି କି ମୁଇଁ ହାର୍ ବି ନାଇଁ ପିନ୍ଧୁଥିଲି, ମୁଇଁ ବହୁତ୍ ଥର ଭିଡ଼ିଓରେ ବି କହିଛେଁ। ତ ହେନ୍ତା ଝଗଡ଼ା ଝୁଗଡ଼ିରେ ତ ରୂପା ବି ଯେତେବେଲେ ରୂପାର୍ ପାଞ୍ଜୁଲ୍ ବି ଘିନ୍‌ଲି କିନି, ସେତେବେଲକେ ବି ମୁଇଁ ହେନ୍ତା ଝଗଡ଼ା କଲେ ମୋର୍ ସାଙ୍ଗେ ଯେ ରୂପାର୍ ପାଞ୍ଜୁଲ୍ ଘିନ୍‌ଲୁ, ମକେ ପଇସା ନାଇଁ ଦେଲୁ ବଲିକରି। ତ ମୋର୍ ୟୁଟ୍ୟୁବ୍‌ର ଫାର୍ଷ୍ଟ ପେମେଣ୍ଟ ଆସିଥିଲା ସେତେବେଲେ, ତ ସେତେ ପଇସାକେ ରୂପାର୍ ପାଞ୍ଜୁଲ୍ ଘିନିଥିନି। ତ ସେଟା ବି କିରିୟା ଖାଇ ଦେଇଥିନି ଯେ ମୁଇଁ ନାଇଁ ପିନ୍ଧେ ରୂପାର୍‌ଟା ବି ବଲିକରି, ଜାନିଛ। ତାପରେ ଫେର୍ କିରିୟା ମୁକଲେ ହେନି, ଆରୁ ଫେର୍ ପିନ୍ଧିନି, ଜାନିଛ। ତ କିଛି ଏନ୍ତା ଥିଲା ଆମର୍ ଜର୍ଣ୍ଣି ବଲ ତ। ତ ଇନ ଫାଇନାଲି ଦେଖି ପାରୁଥିବେ ସରିଗଲା ଆରୁ ଗୁଟେ କାଥି, କଥା କଥାରେ କେତେ ଜଲ୍‌ଦି ସରିଗଲା ବଲ ତ, କଥା ହେଇଦେଲେ ଜଲ୍‌ଦି ସରିଯାଏସି ନି। ତ ଇନ ସରଲା, ସେ ସାଇଡ୍‌କେ ଫେର୍ ଲିପ୍‌ମି, ଅବସ୍ଥା ଦିଶୁଛେ, ଇ ସାଇଡ୍‌କେ ଇଟା ତ ଆଜି ସରିଗଲା। ତ ଝାଲ୍ ଝାଲ୍ ହେଇଯାଇଛେ ମୁଇଁ, ଟିକେ ଆରାମ୍ ସେ ରେଷ୍ଟ କରସି, ତାପରେ ମୁଇଁ କଥା ହଉଛେ ଆପଣମାନଙ୍କର ସାଙ୍ଗେ। ଆଜ୍ଞା ମାନେ, ଆୟୁ ୱାନ୍ ଛୁଟି ମାଗି କରି ଘରକେ ଖାଇ ଆସୁଛେ 12 ବଜେ, ସେଟା ବି ସବୁ ଲୋକ୍ ଦେଖିଥ, ଆୟୁକେ କୁଟବ। ଭାତ ଖାଇ ଯାଉଛେ ବୋଲି। ହେଁ, ବୁଆ ଗୋ, ମରିଯିବ ରେ। କେତେ ସପୋର୍ଟିଂ ଆଜ୍ଞା ମାନେ ଅଛନ୍, ନେ? ଯେ ଚକା ମାରି କରି ଖାଏସନ୍, ହେନ୍ତାରେ କାଏଁ ପେସରି କରି ବସିଛୁ? ସବୁଥିରେ ଗୁଟେ ଇଟା ଥିସି ଧନ। ଟାଇମିଂ, କେନ୍ ଟାଇମ୍‌ରେ କେନ୍ତା ବସନ୍। ହେଁ। ଖେଇ ପକା। ଆୟୁ ଇଟା ଖାଇକରି ଗଲା, ମୁଇଁ ପରେ ଖାଇମି ବୋଲ ତ। ତ ଇଟା ବି ଅଛେ ଅବସ୍ଥା, ତ ଇଟାକେ ବି ତ ମତେ ସାରବାର୍ ଅଛେ। ତ କାଣା ଗୁଟେ ମୁଇଁ ଗୀତ୍ ଗାଇ ଗାଇ କରି ଇଟା ନିକେ ମୁଇଁ ମନ୍କେ ମନ୍ ସଫା କରୁଥିନି। ଆଏଜ୍ କାଲ୍ ହେନ୍ତା ହିଁ ଭୂତ୍ ସବାର୍ ଅଛେ। ମନ୍କେ ମନ୍ ହିଁ ରିମ୍ ଝିମ୍ ପାନି ବରସୁଥିଲା ରେ, ରିମ୍ ଝିମ୍ ପାନି ବରସୁଥିଲା, ଏନ୍ତା ବି ଚାଲିଥିସି ମୋର୍ ସବୁବେଲକେ, ଜାନିଛ। ତ ଇନ ସାମାନ୍ ପତର୍ କିନି ଇ ତଲର୍ଟା ଉପରେ, ଉପରଟା ତଲେ ହେଇକରି ପକା ହେଇଛେ। ଏକ୍ଚୁଆଲି ଘରେ ଯଦି ଯେତେବେଲେ ମୁଇଁ ଥିସି କିନି, ମୁଇଁ କାଣା କରସି, ସବୁ ଜିନିଷ୍କେ ମତେ ଠାନଟା ଠାନେ ରଖ୍ଲେ ଭଲ୍ ଲାଗ୍ସି। ତ ମୁଇଁ ଠାନଟା ଠାନେ ସବୁବେଲେ ରଖୁଥିସି, ଖସରି ଖସରି କରି ରଖୁଥିସି। ଲେକିନ୍ ଯେତେବେଲେ ଘରେ ଲୋକ୍ ନାଇଁ ଥିବ ତ ଏନ୍ତା ହେସି ଏକା। ପିଲାମାନେ କାଣା ଯତନେ ଜାନସନ୍ କେଁ କହ ତ? କିଛି ପିଲା ଥିସନ୍ ବି, ଲେକିନ୍ ସେମାନେ କିନି ଓଭର୍ ରିଆକ୍ଟ କରସନ୍ ବାଗିର୍ ଲାଗ୍ସି ମତେ। ମାନେ ଯାହାର୍ କିନି ବର ସଫା ସୁତରା ଦେଖୁଥିଲେ, ତାହାର୍ ମେହେଜି ସଫା ସୁତରା ନାଇଁ ଦେଖୁଥିଲେ, ହେନ୍ତା ନାଇଁ କେଁ, ସେମାନେ ରିଆକ୍ଟ କରବେ, ଇଟା କାଁ ହେଲା ଏନେ ରଖିଛୁ, ହେଟା କାଁ ହେଲା ହେନେ ରଖିଛୁ। ଲେକିନ୍ ମୁଇଁ ଗୁଟେ ଏନ୍ତା ଲୋକଟେ ଯେ ନାଇଁ କେଁ, ମତେ କହେତେ ଯେ ଇଟା ମାନେ ଭଲ୍ କରି ରଖ୍ତୁ କିନି, ଇଟା ମାନେ ଏନ୍ତା ରଖ୍, ମୁଇଁ ଯେତେ ଭଲ୍ କରି ରଖ୍ମି ବେଲେ କିନି ସେମାନେ ଆର୍ ସେଟାକେ ସେତେ ଖରାପ୍ ଖରାପ୍ କରି ରଖି ପକଉଥିସନ୍। ତ ଇନ ବହି ପତର୍ ମାନେ ଏତେଟେ ଅଛେ, ଆରୁ ଇଟା ଖାତା ଦୁଇଟା ଦେଖ, ମୁଇଁ କେତେ ଦିନୁ ପକେଇ ଦେଇଛେଁ, କାହାର୍ କାହାର୍ ନାଁର ବୋଲି ଦେଖୁଥିଲି। ଦୁଇଟା ଖାତା, ଇଟା ଆମ ନାନୀଟା ଗୁଟେ ଆର୍ ମୋରଟା ଗୁଟେ। ମୁଇଁ ଏନ୍ତାଟା ହଜି ଯଦି ଦେଲେ ମୁଇଁ ଠେସି ନାଇଁ ହେସି? ମୋରଟା ତ ହଜବା ହଜବା, ଫେର୍ ତାରଟା ଯଦି ହଜିଥିଲେ ମୁଇଁ ପିଟି ନାଇଁ ହେତି? ତ ଆଏଜ୍ ଯାଇକରି ସେଟା ମୁଇଁ ପଉଛେଁ, ଜାନିଛ। କେବେନୁ ସେଟା ରଖିଛେଁ ଯେ ମତେ ବି ସୋର୍ ନାଇଁ ନା କି ଆୟୋ ଆନିକରି ରଖିଦେଇଛେ ଯେ ବୁଆ, କି ଅଂଶିକା ଆନିକରି ରଖିଦେଇଛେ ଯେ ମୁଇଁ ଜାନି ବି ନାଇଁ ପାରି। ତାର୍ ପରେ ସବୁ ବହି ପତର୍ ମାନକେ ବିକ୍ମି ବୋଲସି ଆୟୁ ବଲ ତ ମତେ ଭଲ୍ ନାଇଁ ଲାଗେ ବହି ପତର୍ କେ ବିକିଲେ। ଲକ୍ଷ୍ମୀ, ସରସ୍ୱତୀ ପଲେଇ ଯିବା ବୋଲସି ଆର୍ ମୁଇଁ କିନି ନାଇଁ ବିକେ ଦିଏଁ। ତ ହେଥିର୍ ଲାଗି କିନି ଏତେ ସାରା ବହି ମାନେ ରହିଯାଇଛେ। ଯଦି ଆମେ ବିକି ବିକି ଖଉଥିଲୁ ବଲ ତ ଚନା, ଜରପଟି, ଚାଟ୍ ମାନେ, ବାକି ମତେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ସବୁ ବହି ମାନେ ପଢ଼ଲାଟା ମାନେ ଅଛେ। ଆରୁ ମୁଇଁ ଆଖା ଉଖି ବି ନାଇଁ କରବାର୍ ହେଥିର୍ ଲାଗି। ତାପରେ ଇନ ସବୁ ଝରା ଫପରା କରିଦେଇଛେଁ, ହେତେ ତ ଅବସ୍ଥା ନାଇଁ ହେବାର୍ ବଲ ତ ମୁଇଁ ସବୁବେଲେ ଝରା ଫପରା ଉଜା ବନ୍ଧା କରୁଥିସି, ବରଷ୍ ମୁଡ଼େ ଥରେ ନାଇଁ କରେଁ। ନୂଆଖାଇ ଗୁଟେ ଆମର୍ ପଶ୍ଚିମ ଓଡ଼ିଶାର୍ ଏଡ଼େ ବଡ଼୍ ପର୍ବ, ଯେନ୍ଟା କି ଆମେ କିନି ବହୁତ୍ ଧୁମଧାମରେ ମାନସୁଁ ଆରୁ ବହୁତ୍ ଭଲ୍ ଲାଗ୍ସି ବି ସେ ଦିନ୍କେ। ସବୁ ଛୋଟ୍ ବଡ଼୍ ସମସ୍ତେ ନୂଆଟା ପିନ୍ଧିକରି ସବୁ ଲୋକ୍ ସବକେ ଜୁହାର୍ କରି କରି ବୁଲସନ୍ ଯେ ହେଟା ବହୁତ୍ ଭଲ୍ ଲାଗ୍ସି କିନି। ତ ମାସେ ଆଗ୍ରୁ ଆମେ ତାର୍ ପ୍ରିପାରେସନ୍ କରସୁଁ ଯେ ଏନ୍ତା କର୍ମା, ହେନ୍ତା କର୍ମା, ଇଟା କର୍ମା, ହେଟା କର୍ମା। ଯାହାର୍ ଘରେ ଥଉ ନାଇଁ ଥଉ ସେମାନେ ଯାହିଁରୁ ବି ଖୁଜି କରି ଆନିକରି ନାଇଁ କେଁ ନୂଆ କପଡ଼ା ଗୁଟେ ଘିନ୍ସନ୍, ହେ କିନି? ଇନ କିନି ମୁଇଁ ଏବେ କାଣା କରୁଛେଁ, ଦୁଆରେ ରାନ୍ଧୁଛେଁ। ତ ଭିତର ମସଲା ଡବା ମନକେ ନାଇଁ କେଁ ବାହାରେ ଏଖା ରଖି ଦଉଛେଁ। ଭଲ୍ ନାଇଁ ହେଇଛେ, କେତେ ରନ୍ଧା ଘରକେ ଯାଉଥିବ ଆର୍ ଆସୁଥିବ, ହେ କିନି? ତ ଏବେ ମୁଇଁ ବାହାରେ ରାନ୍ଧୁଛେଁ ବେଲକେ ଇନ ହିଁ ଇଟା କରିଦଉଛେଁ। ଆରୁ ସାଇଡ଼୍ରେ ରନ୍ଧା ଘର୍ ଯଦି ବନାମି, ମାନେ କିଚେନ୍ ଏରିଆ ବନାମି ବେଲେ କିନି ଇନ ତ ରଖମି ଏଖା ହେନ୍ତା ବି। ତ ବସ୍ ହେନ୍ତା ଆରୁ କିଛି ଇ ପ୍ରକାର ଥିଲା। ତ ମୋର୍ ଅଂଶିକା ଇଟା ଆସିକରି କାଣା ଗୁଟେ କହୁଥିଲା ମତେ, ସାୟଦ୍ ସବୁ ଖୁରି ଗିନା ମନକେ ଭଲସେ ରଖିଦେ ବୋଲୁଥିଲା, ଏନ୍ତା ଲାଗ୍ସି। ତାର୍ ଖୁରି ଗିନା ମାନେ ବି ଅଛି କିନି ହେନ, ସେ କାଞ୍ଚି ବୁଚି ଖୁରି ଗିନା ବଲ ତ। ଲାଇଫ୍ରେ କିନି ମୋର୍ ବହୁତ୍ କିଛି ଥିସି ବଲ ତ, ମୁଇଁ ସବୁ କିଛି ଜିନିଷ୍ଟା ମୁଇଁ ୟୁଟ୍ୟୁବ୍ରେ ସେୟାର୍ କରି ନାଇଁ ପାରେ। ହେଥିର୍ ଲାଗି କିନି କେବେ କେବେ ମନ୍ ମାନ୍ ହେଲେ ନିକେ ମୁଇଁ ସେୟାର୍ କରିଦେସି, ମନ୍ର କଥା କିଛି ବି ସେୟାର୍ କରିଦେସି। ସବୁ ଜିନିଷ୍ଟା ୟୁଟ୍ୟୁବ୍ରେ କହି ନାଇଁ ହୁଏ, ଲେକିନ୍ ସବୁ ଜିନିଷ୍ଟା କହେଲେ ବି ଭଲ୍ ନାଇଁସେ କି ସବୁ ନାଇଁ କହେଲେ ବି ଭଲ୍ ନାଇଁସେ। ତ ମୁଇଁ କାଣା କର୍ମି, ଆଏଜ୍ ତକ୍ ବି ମୁଇଁ ବୁଝି ନାଇଁ ପାରବାର୍ ତାଲି। ତ କେନ୍ଟା ଠିକ୍ ଆର୍ କେନ୍ଟା ଭୁଲ୍ ବାଗି ଲାଗ୍ସି ମତେ ଘାଏ ଘାଏ। ବାକି ମୁଇଁ ପଛେ ସେୟାର୍ କରସି, ଲେକିନ୍ ସେ ଟାଇମ୍ରେ ମୁଇଁ ଭାବସିଁ ଯେ କିନି ଇ କଥାଟା ମୁଇଁ ୟୁଟ୍ୟୁବ୍ରେ ସେୟାର୍ କେବେ ବି ନାଇଁ କରେ। ତାର୍ ପରେ ମୋର୍ ଭିଉଅର୍ସ ମାନକେ ଜାନବାର୍ ମନ୍ ହେସି, ତାପରେ ସେମାନେ ମତେ କହେସନ୍ ବେଲକେ କିନି ମୁଇଁ ଫେର୍ ଥରେ ସେୟାର୍ କରି ପକାସି। ମୁଇଁ କେତେ ପାତଲା ହେଇଗନି ନା, ଏନ୍ତା ନାଇଁ ଲାଗୁଛେ ଆପଣ ମାନକେ? ମତେ ତ ହେନ୍ତା ଫିଲ୍ ହଉଛେ ବଲ ତ, ମୁଇଁ ପାତଲା ହେଇଗନି ନା ବାଗି। ଆପଣ ମାନକେ ଲାଗ୍ସି କି ନାଇଁ ଯେ କହେବେ। ମୋର୍ ଯେନ୍ ପେଟୁ ମହାରାଜ ବାହାରି ଆସୁଥିଲା, ହେଟା ଟିକେ ଢୁକି ଗଲା ନା ଭିତରକେ, ଏନ୍ତା ଲାଗ୍ସି। ତ ଇନ ଝରା ଫପରା ସରଲା, ତାପରେ ମୁଇଁ ଯେନିକେ ସବୁଦିନ୍ ସର୍ଟସ୍ ଭିଡ଼ିଓ ବନାସି, ସେନିକେ ବି ଉଜା ବନ୍ଧା କରିଦେନି, ଆର୍ ଇନ ପରଦା ଟାନିଦେନି। ଘରକେ ପୁରା ଲାଇଟ୍ କେତନି କେତେ ଆସୁଥିଲା, ତ ଭଲ୍ ନାଇଁ ଲାଗୁଥିଲା। ତ ସରିଗଲା ଇନ ମୋର୍ କବାର୍। ଝରା ଫପରା ବି ସରିଗଲା, ମାଏଟ୍ ଗୁଟେ ବାଲ୍ଟିନ୍ ଅଛେ। ଇନିକେ ଜଷ୍ଟ ଲିପନି, ମାନେ କଡି ବନଉଥିଲେ କିନି, ଆର୍ କଡି କେନ୍ତାରେ ବନାସନ୍ ମୁଇଁ ଆପଣମାନଙ୍କୁ ଇହା ଦେଖାସି। ଦିଉ ନାଇଁ ନା ବିଲକେ ବଲା ତ ବନେ କଥା କହୁଛେ ମୁଇଁ। କାରଣ ଆମେ କିନି କୁବି କୁବି ନି ବନାହଉଁ, ଗୁଟେ ଗୁଟେ ଏନ୍ତା କୁବି କୁବି ବନାସନ୍, କିଛି ଲୋକ୍ କାଟି କାଟି ବି ବନାସନ୍, ଆମେ ଅଲଗା ପ୍ରକାର ବନାସୁଁ। ତ ଆମର୍ କେନ୍ତା ବନାସୁଁ ମୁଇଁ ଆଜ୍ ଦେଖଉଛେଁ ଆପଣମାନଙ୍କୁ। ତ ଲୁକି ଛୁପି କରି ଚାଲନ୍ ଷ୍ଟାର୍ଟ କର୍ମା। ମୁଇଁ ଡୁଙ୍ଗୁଥିଲି, ହେଆଡ଼େ ତ ନାଇଁ ନା, ଇଆଡ଼େ ତ ନାଇଁ ନା ବୋଲି କାହିଁ ଗୁଟେ ତ ଯାଇଛନ୍। ତ ଇନ କିନି ଆମେ ଏନ୍ତା ଗୁଟେ ରେତବାଟା ଥିସି କିନି, ଯେନ୍ତି କି ନଡ଼ିଆ ମାନେ ରେତସନ୍। ଇଥି ନେଇକେ ଘଣ୍ଟୁକା କାମ୍ ମିଣ୍ଟୋ ମେ ହେଇଯାଏସି। ଆରୁ ଇଟା ଏନ୍ତା, ହଁ, ମୁଇଁ ତ ଆଗେ ବହୁତ୍ ବନଉଥିଲି ବଲ ତ, ଲେକିନ୍ ଏବେ ନି ବନେଇ ଲାଗବାର୍, ତାକର୍ଟା ସେମାନେ ବନାସନ୍। ଆଗେ ଦୁଇ ଲୋକ୍ ମିଶିକରି ବନଉଥିଲୁ, ଆର୍ ସେମାନେ ଜଙ୍ଗଲ୍ ନୁ ଆସ୍ଲେ ହାଲିଆ ହେଇଯାଇଛେଁ, ଟିକେ କରିଦିଅ ବେଲେ ବି ମୁଇଁ କରିଦଉଥିନି। କେତେ ଜଲ୍ଦି ଜଲ୍ଦି ସରିଯାଏସି ବଲ ତ, ଆରୁ ବହୁତ୍ ଭଲ୍ ବି ବନ୍ସି। ମୁଇଁ ପାଖୁ ବି ଦେଖାମି ଆପଣମାନଙ୍କୁ। ଏନ୍ତା ବହୁତ୍ ଲୋକ୍ ବନଉଥିବେ ବଲ ତ, ଲେକିନ୍ ଆମର୍ ଇନ କିନି ଆଘ ଏନ୍ତା କରି ନାଇଁ ବନଉଥିଲେ, କୁବି କୁବି କରି ବନଉଥିଲେ। ଆମର୍ ପାଖେ ଆଖେର କଥା କହୁଛେଁ, ଆମର୍ ପୁରା ଏରିଆର କଥା ନାଇଁ କହେବାର୍। ତାପରେ ଆମର୍ ସାଇଡ୍ ଗାଁ ଗୁଟେକେ ଯାଇଥିଲେ, ତ ତାକର୍ ଘରେ କିନି ଦେଖାଲି ଯେ ଇଟା ଏନ୍ତା କରି ବନାବୁ ଯେ ଏଟା ଜଲ୍ଦି ଜଲ୍ଦି ବି ସରବା ବଲିକରି। ତାର୍ ପରେ ମୁଇଁ ଏନ୍ତା କରି ଆମେ ବନାଲୁ ବଲ ତ। ତ ଏନ ଦେଖନ୍ କେତେ ବଢ଼ିଆ ବନିଛେ କି ନି କହ, ଦେଖ କେତେ ବଢ଼ିଆ। ତ ତାପରେ ଚେକେ ଚୁକା କରି ରଖିଦେସି ବୁଆ। ସୋ, ଆମେ କିଛି ଏଇ ପ୍ରକାର ବନାସୁଁ ଖଟି। ଆର୍ ସେଟାକେ କିନି ଇଟା ଚାକି ଚାକି କରି ରଖସୁଁ, ହେଁ। ତାପରେ ସେନ କିନି ପାଏନ୍ ଦେଇଦେସୁଁ, ଆର୍ ପାଏନ୍ ଦେଇକରି ଢାକି ଦେସୁଁ, ଯେନ୍ଟା କି ଫ୍ରେଶ୍ ଥିସି 2-3 ଦିନ ତକ୍। ମୁଇଁ ସେ ହାତ୍ ଧୁଇ ପକାମି, ଡର୍ ଲାଗ୍ସି। ତାହେଲେ ଆସି ଉଷା କଲେ ବୋଲି ବୋଲ ତ, ହେଥିର୍ଲାଗି ବସ୍ ଖାଲି ଦେଖାବାର୍ ଲାଗି ଏକ୍ଚୁଆଲି ଖାଲି ବନେଇଥିଲି, କେନ୍ତା ବନିଛି ଯେ କହେବି। ଆର୍ ଏନ୍ତା କରି ବି ବନାସନ୍ ବୋଲ ତ, ନି ବନାସନ୍ ବୋଲି ନି ସେ। ହାତ୍କେ ରେତି ରେତି ଧୁଇବାର୍ ପଡୁଛି ମତେ, କାରଣ ସେନ୍ ଭାତ୍ ଖାଏମି, ଆର୍ ମୋର୍ ହାତେ ନା ଖୋର୍ସି ଖୋର୍ସି ସ୍ମେଲ୍ ଆସୁଛି। ତ ଚାଲନ୍ ଫେର୍ ମୁଇଁ ଖାଇସି, ତାରପରେ କଥା ହଉଛେଁ। ହେଁ, ଦିଦି ରାନ୍ଧି ତ ନାଇଁ ଆର୍ କେତେବେଲେ ଖାଇବେ ରେ ବୋଲିକରି, ତ ରନ୍ଧାବଢ଼ା ବି ହେଇଛେ ଆମର୍। ଏ ଦେଖ, ଚୁଲ୍ ଜଲିଛେ। ଏ ଦେଖ, ବସ୍ ଭିଡ଼ିଓ ନାଇଁ କରିପାରେ, ଥିଲେ କିନି ତ ହେଥିଲେ। ଆର୍ ଆଜି ଆମର୍ ଗ୍ରୁପ୍ ବନ୍ଧା ଡେଟ୍, ତ ହେତି ଟେନସନ୍ ମୁଇଁ ଟିକେ ଭିଡ଼ିଓ କରି ନାଇଁ ପାରେ ଜାନିଛ। ତ ପରଚି ତମର ଉଜା ବନ୍ଧା ସରିଯାଇଛି, ତୁନ୍ ବି ଦେଖୁଛେ। ଛତି ମାଗୋ। ଛତି ତୁନ୍ କିନି ସେ ଝୁରି ମାଛର ସ୍ମେଲ୍ ଆସୁଛି ଜାନିଛ। ମତେ ବହୁତ ଇଚ୍ଛା ଲାଗ୍ସି ଖାଇବାର୍ ଲାଗି, ଲେକିନ୍ ମୁଇଁ ନାଇଁ ଖାଇପାରେ, କାରଣ ମତେ ବାନ୍ତି ହେସି, ହେଥିର୍ ଲାଗି। ପୁରା ଝୁରି ମାଛ ନାଇଁ ଦିଶୁଛେ? କେନ୍ ରାନ୍ଧିଥିବା ହେତ୍କି ତେଲ୍ ଦେଖିକରି ଜାନୁଛ? ମୋର୍ ଦେବ୍ ବାବୁ ରାନ୍ଧିଛନ୍, ହେଥିର୍ ଲାଗି ଭିଡ଼ିଓ ନାଇଁ କରି ପିଲେ। ତ ଚାଲନ୍ ଫେର୍ ମୁଇଁ ଖାଏସି। ମୁଇଁ ଛତି ତ ନାଇଁ ଖାଏ ବୋଲ ତ, ମୁଇଁ ଆଲୁ ଚନା ତରକାରୀ ରାତିର୍ଟା ଅଛେ ଖାଏମି। ଚାଲନ୍ ଆପଣମାନେ ବି ଖାଇ ଖୁଆ ପକନ୍, ତାପରେ କଥା ହଉଛେଁ।